ଜୟ ଜଗନ୍ନାଥ ସାଙ୍ଗମାନେ, welcome to my new vlog. ଆଜି ସକାଳୁ ମୁଇଁ ଉଠିଲା ବେଳକୁ ଦେଖିଲି ଯେ ମା କିରା ରୋଷେଇ କରିଛନ୍, ଯାଉଁ ଦେଖବା। ମା, ଆଜି କିରା ଖିଚଡି କରିଦେଇଛୁ କି କିରା? ହଁ ଗୋ, ଖିଚଡି କରିଦେଇଛି। ଆଜି ସକାଳୁ ସକାଳୁ ମା ଖିଚଡି କରିଦେଇଛନ୍। ତାରପରେ ନାନୀ କୁଆଡେ ବାହାରିଲା ବୋତଲରେ ଧରିକି, କୁଆଡେ ଯାଉଛୁ ଗୋ? ତେଲ ଆଣି ଯାଉଛୁ? ହଉ, ଯା ହେଲେ। ତାରପରେ ମୁଇଁ ବାହାରି ଗଲି ଏବେ ଗାଧି ଯିବାର ଲାଗି। ଏଇଟା ଆମ କୂଅଟା ଦେଖ, ମୋଟର ବି ଲାଗିଛି ଏଇଠି, ତ ଆମେ ଗାଧୁ ସମସ୍ତେ। ତାରପରେ ମୁଇଁ ଗାଧି ଗୁଧା ସାଇଲା ପରେ ଖିଚଡି ଆଉ ଖଟା ଦେଇ ଦେସନ୍ ଯେ ମୁଇଁ ଜଲଦି ଜଲଦି ଖାଇଦେଲି। ଖାଇବାରଟା ତ ପୁରା ମସ୍ତ ହେଇଥାଏ, ଭଲ ବି ଲାଗଲା ଯେ ସବୁ ମୁଇଁ ଖାଇ ଦଉଛି। ତାରପରେ ଦେଖିଲି ଯେ ମୋ ନାନୀ ତ ଇନ ଶାଗ ତୁଳୁଥାନ୍। ନାନୀ, କି ଶାଗ ତୁଳୁଛୁ ଗୋ, କହିଦେ ଟିକେ। ଭାଜି ଶାଗ ସେ ତୁଳୁଛି, ଦେଖି ପାରୁଥିବ। ଆଉ ମୁଇଁ ଯାଉଛି ଏବେ ଆମର ଦୁକାନକୁ। ତାରପରେ ଆମ ଦୁକାନକୁ ବି ପହଞ୍ଚି ଗଲି। ଦୁକାନରୁ କାମ କୁମା ସାରିକି ଏବେ ଦହିଟେ ବି ଧରିକି ମୁଇଁ ପଳେଇ ଆଇଲି ଏବେ ଘରକୁ। ତାରପରେ ଫାଇନାଲି ଗାଇସ୍, ଘରକୁ ଏବେ ପହଞ୍ଚି ଗଲି ମୁଇଁ। ଏ ନାନୀ, ଝାଡୁ କରୁଛୁ କି? ଦେ ଟିକେ ପଇସା, ମ୍ୟାଗି ଆନମା ଖାଇମା। ଦେ ଗୋ। ମୋର୍ ନାନୀ ଏବେ ପଇସା ଆଣି ଯାଉଛି ମ୍ୟାଗି ଆନବା ଲାଗି। ଚାଲ ଦେଖମା ନାନୀ କେନ ପଇସା ଲୁଚେଇଛି ଯେ। ନାନୀ, କେନ୍ଦି ପଇସା ରଖିଛି ଗୋ? କେତେ ରଖିଛୁ ଦେଖୁ? ଇଏ 50 ଟଙ୍କା ରଖିଛୁ। ଦେ ହେଲେ, ମ୍ୟାଗି ଖାଇମା, ଦେ। ଦେ। ନେ ତ ଗୋ ମା, ମ୍ୟାଗି ଦୁଇଟା ଆନବୁ। ମା କୁ ତ ମ୍ୟାଗି ଆନବା ଲାଗି ପଠେଇଦେଲି, ଯାଏ ଏବେ ମୁଇଁ ପାଣି ଗରମ କରୁଥାଇ ମ୍ୟାଗି କରବା ଲାଗି, ମା ଆସୁ ଆସୁ। ତ ଦେଖି ପାରୁଥିବ, ମୁଇଁ ପାଣି ପୁରା ଟିକେ ଗରମ କରିଦଉଛି। ତାରପରେ ମା ବି ତ ମ୍ୟାଗି ଦୁଇଟା ଆଣି ପକେଇଲେ। ମ୍ୟାଗି ଆଉ କିରା ଅଟା ଆନଲୁ କି କିରା? ହଁ। ତାରପରେ ତ ମସଲା ମୁସଲି ଟିକେ ଦେଇଦେଲି, ପାଣି ଯେନ୍ ଗରମ ହେଇଗଲା, ମସଲା ମୁସଲି ଦେଇ ଦୁଆ ସାଇଲି। ତାରପରେ ମୁଇଁ ମ୍ୟାଗି ମୁଗା ଦେଇକି ଟିକେ ଘାଣ୍ଟି ଘୁଣ୍ଟା ଦଉଛି। ଫାଇନାଲି ଆମର ମ୍ୟାଗି ହେଇଗଲା ତିଆରି। କରି କରାକି ତ ଆମେ ନାନୀ ସାଙ୍ଗେ ଏବେ ଖାଇ ଦଉଛୁ ମ୍ୟାଗି। ଭଲ ଲାଗୁଛି, ମସ୍ତ ଲାଗୁଛି ଏକଦମ। ଭିଡିଓ ଭଲ ଲାଗିଥିଲେ ଲାଇକ୍, କମେଣ୍ଟ, ସେୟାର ସହିତ ସବସ୍କ୍ରାଇବ ଟେ ବି କରିଦିଅନ୍ତୁ।